ତ ହ୍ୟାଲୋ ଗାଇସ୍, ଦେଖି ପାରୁଥିବ, ଗୁଟେ ଗୁଟେ ଥର କାଣା ହେସି କି କାଣା ଗୁଟେ ଚଲାଲା ବେଲକେ ଡବଲ୍ ଫେସ୍ ବତାସି ଇ ବୋର୍ଡ। ତ ଦେଖ, ମୁଇଁ ଚେକ୍ କରି କରି ବତଉଛେଁ। ଏଟା ଦେଖ, ଏନ୍ତା ବତଉଛେ ଡବଲ୍ ଫେସ୍, ଇଆଡ଼େ ବି ହଉଛେ ଆର୍ ଇଆଡ଼େ ବି ହଉଛେ। ଇନେ ବି, ଇ ସକେଟ୍ ନେ ବି ଦେଖମା, ଇଆଡ଼େ ବି ହଉଛେ, ଇଆଡ଼େ ବି ହଉଛେ। ତାପରେ ଇଟା ଦେଖମା, ସୁଇଚ୍ ଅନ୍ ନାଇଁ ନା? ହଁ, ଦେଖ, ଇଆଡ଼େ ବି ହଉଛେ, ଇଆଡ଼େ ବି ହଉଛେ। ତ ଏନ୍ତା ସିଚୁଏସନ୍ ନେ କାଣା କରାଯିବା, ବୁଝଲ କି ନି, କି କେନ୍ତା କଲେ ତାର୍ ସମାଧାନ ହେବା? ଚାଲ, ମୁଇଁ ବତଉଛେଁ, ଭିଡ଼ିଓକେ ଦେଖ ଟିକେ। ତ ଗୁଟେ ଜିନିଷ୍ କାଁ କରବ କି ମେନ୍ କଥା ହେଲା, 1 ମିନିଟ୍, ଇଣ୍ଡିକେଟର୍ ଅଛେ ମୋର୍ ପାଖେ, ଇଆଡ଼େ ବି ଇଣ୍ଡିକେଟର୍ ବତଉଛେ, ଇଆଡ଼େ ବି ଇଣ୍ଡିକେଟର୍ ବତଉଛେ ବୋଇଲେ ଆର୍ଥିଂ ନି ଆଇଲେ ଏକା, ବୁଝଲ କି ନି, ନ୍ୟୁଟ୍ରାଲ୍ ନି ଆଇଲେ ଏକା, ବୁଝଲ କି ନି, ଡବଲ୍ ଇଣ୍ଡିକେଟ୍ କରବା। ଇଟା ଫେସ୍ ହଉଛେ, ସେଥିର୍ ଲାଗି ଫେସ୍ ଆଇଲା ବୋଇଲେ ଡବଲ୍ ଟେଷ୍ଟର ଜଲସି ଦୁଇ ଆଡ଼େ। ତ ଇଟା ସମାଧାନ କେନ୍ତା କରି କରବ, ଚାଲ ମୁଇଁ ବତଉଛେଁ। ବୋର୍ଡକେ ତ ଫାର୍ଷ୍ଟ ଖୁଲିଦେମା। ବୋର୍ଡକେ ଖୁଲି କରି ଦେଖମା ଯେ ଲାଗିଛେ କି ନାଇଁ। ଦେଖି ପାରୁଥିବ, ଗୁଟେ ଫେସ୍, ଖାଲି ଫେସ୍ ଏକା ଅଛେ, ଆର୍ଥିଂ ନାଇଁ ଆସବା, ନ୍ୟୁଟ୍ରାଲ୍ ନାଇଁ ଆଇବା ଯୁଗରୁ କିନି ଇଟା ଡବଲ୍ ଇଣ୍ଡିକେଟ୍ କରସି, ଡବଲ୍ ଫେସ୍ ବତାବା। ନାଇଁ ତ ଯେନ୍ ବୋର୍ଡକେ ହେଇଛେ ସେ ୱେର୍ର କେନ୍ ଜାଗାରେ କଟିଥିବା ଆଗକେ ଦେଖବ, ସେ ୱେର୍ର କେନ୍ ଜାଗାରେ କଟିଥିଲା ବୋଇଲେ ବି ଡବଲ୍ ଫେସ୍ ବତାସି। ତ ଏନ୍ତା ସିଚୁଏସନ୍ ନେ କାଣା କରବ କି ସବୁ ପୁରା ଚେକ୍ କରିନେବ, ବୁଝଲ କି ନି? ଯେନ୍ ଲଗେ ଯଦି ଇଣ୍ଡିକେଟର୍ ଅଛେ ବୋଇଲେ ଇଣ୍ଡିକେଟର୍ ମାରିନେବ, ଯେନ୍ ଲଗେ କଟିଛେ ବୋଇଲେ ସେ ଲଗେ ଇଟା ତୁମ୍ କରିଦେବା ନା, ବୁଝଲ? ତ ଏନ୍ତା ଏକା, ତା ଛଡ଼ା କିଛି ନି ହେଲା। ଡବଲ୍ ଫେସ୍ ବତାବାଟା ତାର୍ କାରଣ ଇଟା। ଗୁଟେ ଗୁଟେ ଥର ଖୁବ୍ ଲୋକ୍ କନଫ୍ୟୁଜ୍ ହେଇଯାଏସନ୍ ଯେ ଡବଲ୍ ଫେସ୍ ଆମନେ ହଉଛେ କି ଆମରଟା ଏନ୍ତା ହଉଛେ ବୋଲିକରି ଖୁବ୍ ଲୋକ୍ କହେସନ୍। ବୋର୍ଡର ଲାଇନ୍ ଯଦି ନେଇଛେ, ସେ ୱେର୍ କେନେ କଟିଥିବା ବୋଇଲେ ସେମ୍ ଏନ୍ତା ଏକା ବତାବା, ଡବଲ୍ ଫେସ୍ ବତାବା। ୱେର୍ ହେଉ କି ବୋର୍ଡ ହେଉ, ଗୁଟେ ଫେସ୍ ନାଇଁ ଆଇଲେ ଏକା ଡବଲ୍ ଫେସ୍ ବତାବା, ହେଲା। ତ ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ କର, ସେୟାର କର ଆର୍ ସବସ୍କ୍ରାଇବ୍ କର।